ନମସ୍କାର ସବୁ ଦର୍ଶକ ଶ୍ରୋତା ବନ୍ଧୁମାନକେ। ନମସ୍କାର। ସମସ୍ତଙ୍କୁ ଶୁଭ ସକାଳ। ଆମେ ଗଲା ରାତି ଆମେ ପ୍ରୋଗ୍ରାମ କରିଥିଲୁ ଆମର ପାଢ଼େଲ ଗାଁରେ, ପାଟନାଗଡ଼ ପାଖେ। ବହୁତ ସୁନ୍ଦର ହେଇଥିଲା। କଂସ ଦରବାର, ଜଲନ୍ଧର ଦରବାର ଚାଲିଲା ରାତିରେ। ତାପରେ 10ଟାରୁ ଆମର ପ୍ରୋଗ୍ରାମ ଷ୍ଟାର୍ଟ ହେଲା। ଆମେ ସକାଲେ 10 ବଜେ ସେ ଗାଁତେ ପହଞ୍ଚି ଯାଇଥିଲୁ। ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ଉପଲକ୍ଷେ ବହୁତ କଳାକାରମାନେ ଆସିବେ। ଦିନ ବେଲେ, ରାତି ବେଲେ ପ୍ରୋଗ୍ରାମ ମାନେ ହଉଛେ। ଆଉ ଅନେକ କଳାକାରମାନେ ସେ ଜାଗାକେ ଯାଉଛନ୍। ଆଜି ରାତି ବି ଦଣ୍ଡ ହେଇପାରେ, ସେନ୍ତା ଲାଗଲା। ଆମର ଯେନ୍କି ସପୁରା ନାଗର ତାଙ୍କର ଦଣ୍ଡ ହେବା। ଆଉ ଆଜି ଗଲା ରାତି ଆମର ଦଣ୍ଡ ହେଇଥିଲା। ବହୁତ ଖୁସି ଲାଗଲା। ଆଉ ହଜାର ହଜାର ଦର୍ଶକମାନେ ଆସିଥିଲେ, ଟିକେ ବି କଲକଲ ନାଇଁ ହେଇ। କମିଟି ଯଦି ଷ୍ଟ୍ରଙ୍ଗ ଥିବେ ବେଲେ ଯେତେ ବଡ଼ ଭିଡ଼ ଥିବେ, ଆରାମସେ ମା ଭଉଣୀ ସମସ୍ତେ ଏକାଜୁଟ ହେଇକରି ଦେଖି ପାରଛନ୍। ଆଉ ସେ ଗାଁର କମିଟି ବହୁତ ଖୁସି ଲାଗଲା, ହଜାର ହଜାର ଲୋକ ଜଲଛତ୍ର ଖୋଲିଥିଲେ, ଯେତେ ଗାଁର ଲୋକମାନେ ଥିଲେ, ସେମାନେ ଆଉ ଭଗବାନଙ୍କର ଭୋଗ ଖାଉଥିଲେ। ଫେର୍ ନାମ ଯଜ୍ଞ ଆଜିଠାରୁ କି କାଲିଠାରୁ ଷ୍ଟାର୍ଟ ହେବା। କେତେ ପହରି ଦା? 24 ପହରି। 24 ପହରି, 4 ଦିନ ଧରି ନାମ ଯଜ୍ଞ ହେବା ସେ ଜାଗାରେ। ଆଉ ବହୁତ ବଢ଼ିଆ ଆୟୋଜନ କରିଛନ୍ ଆଜ୍ଞାମାନେ। ରାତିରେ ଜଲନ୍ଧର ଦରବାର ହଉଛି। ତାପରେ ତ ଆଜି ଆମର ପ୍ରୋଗ୍ରାମ ହେବା, ଆମର ଯେନ୍କି ଧନୁର୍ଜୟ ଦାଦା, ଆମର ସାଉଣ୍ଡ ଅପରେଟର। Sound operator. ଡେଞ୍ଜାରେନ୍ ପାର୍ଟି। ଡେଞ୍ଜାରେନ୍, ସେମାନେ 4 ଦିନ ହେଲା ଛୁଟି କରିଛନ୍ ତିନି ଭାଇ। ଆମର ଗୁଡୁ ଦାଦା ଘର ତ ଆପଣମାନେ ଜାଣିଥିବେ, କାଲି ବି କହିଥିଲି, ତାଙ୍କ ଘରେ ଗୋଟେ ଛୁଆଟେ ହେଇଛି, ସେଇ ଛୁଟିରେ ଅଛି। ଆଉ ଆମର ସାଥ ଦେଉଛନ୍ତି। ଆଉ ଆଜି ଆମେ ତାଙ୍କର ଘରେ ପ୍ରୋଗ୍ରାମ କରମୁ। ବୁଣା ବେରା ବଲସନ୍ ଆମର ଭାଷାରେ। କୁମାରୀ ବ୍ରତ। ଆଉ କୁମାରୀ ବ୍ରତ କହେସନ୍। ତ ଆମର ସେ ଧନୁର୍ଜୟ ତାଙ୍କର ଟୁକେଲ ବୁଣା ବେରା ଅଛି ଆଜି। ସେ ଉପଲକ୍ଷେ ଆମେ ଯିମା ଆମର ଗଡ଼ିଆକେ। ଏଟା ବଲାଙ୍ଗୀର ଡିଷ୍ଟ୍ରିକ୍ଟ ହେ, କିନ୍ତୁ ସେ ଆମର ଆମର ନୂଆପଡ଼ା ବାସିନ୍ଦା ଲେଖେ ସମାନ ହେ। ତ ଗଡ଼ିଆଜୋର ଗାଁକେ ଆସବେ, ଆମର ପ୍ରୋଗ୍ରାମ ହେବା ବହୁତ ବଢ଼ିଆ। ଆଉ ଉତ୍କଣ୍ଠ ଦାଦା, ଦର୍ଶକମାନଙ୍କର ଲାଗି କିଛି ନୂଆ ସମ୍ବଲପୁରୀ ଗୋଟେ। ନୂଆ ସମ୍ବଲପୁରୀ ଗୋଟେ ଯେନ୍ଟା ଯେନ୍ଟା କି ଏବେ ଚାଲୁଛେ, ସେଟାଟେ ମାର। ଯେନ୍ଟା ଟ୍ରେଣ୍ଡିଂରେ ଅଛେ। ଚାଲୁଛେ। ସଜନୀ କାଣା ହେଇଗଲା? ସଜନୀ କାଣା ହେଇଗଲା? କାଣା ହେଇଗଲା? ତମର ସଜନୀକେ କାଣା ହେଲା ଯେ? ଫରମାଇଶ ଅଛେ ଏଟା, ଫରମାଇଶ। ପହେଲା ପହେଲା ଦେଖୁଥିଲୁ ଯେ ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗ ସାଥିର ପିଲା ଟହରା ଦେଲୋ, ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ ଗୁଟେ ଭେଟଲେ ଚାହିଁ ପୁରା ଇଗ୍ନୋର ମେଲା, ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀ, କାଣା ହେଇଗଲା? କାଣା ହେଇଗଲା ସଜନୀ, କାଣା ହେଇଗଲା? ଦିନେ ନାଇଁ କଥା ହେଲେ, କିଛି ନାଇଁ ରୁଚୁଥାଇ, ଚାଟିଂ କରି କରି ବାଉରିଲ, କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ। ଇହାଦେ ଗଲୁ ଗୁଟେ ସେଠି ଧନ ନୂଆ ଦିଲ ବାଲା, ମତେ ମିଲୁଥିଲା ଲାଡ଼ କିଏ ନେଇଗଲା? କାଣା ହେଇଗଲା ସଜନୀ, କାଣା ହେଇଗଲା? କାଣା ହେଇଗଲା ସଜନୀ, କାଣା ହେଇଗଲା? ଆରେ ଆରେ ବୋଲି ଧନ ଧନ ବୋଲି ସଜନୀ ରେ ସଜନୀ, ମଉକା ଦେଖି ଫାଇଦା ଉଠାସି। ତୁଇ ରାନୀ କରି ରଖିଥିବୁ ଯେତେ ବାବୁ ଜାତନ୍ତି, ସେ ଜାତନ୍ତି, ତୁଇ ଗାଲ ଚୁନା ଲଗେଇ ଦେସି। ବାର ମନ ନନି ନାଇଁ ସୁଧରିଲା, ଇହାଦେ ଧନ ତୋତେ ଫୁସଲେଇ ଆଇଲା। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ, ଛି ରେ ଛି। ଧନକେ ଚିହ୍ନଲୁ ନନି ନାତି, ମନକେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷକେ ଚିହ୍ନଲୁ ନାଇଁ। ଧନ ଅଛେ ବୋଲି ତାର ସାଙ୍ଗେ ଧନ ତୁଇ ହେଇଗଲୁ। ଧନ ନାଇଁ ବୋଲି ମତେ ଧନ ଚିହ୍ନି ନାଇଁ ପାଇଲୁ। ମୁଇଁ ଗାଁ ଯାଇକରି ଆସଲା ବେଲକେ କେନ୍ତା ପାସି ଦେଲୁ ରେ ନନି। ଛି, ଛି, ଛି। ରେ ଛି ରେ ଛି। ତ ଦର୍ଶକ ବନ୍ଧୁ, ଆମର ଏଇଟା କମେଡି ହିସାବରେ, କମେଡି ହିସାବରେ। ଆମର ଉତ୍କଣ୍ଠା ଦା ଗାଇଲେ, ବହୁତ ବଢ଼ିଆ ଲାଗଲା। ଆଉ ଆପଣମାନକେ ବି ଭଲ୍ ଲାଗ୍ବା ବୋଲି ଆମର ଆଶା ଆର୍ ବିଶ୍ୱାସ। ତ ଯେତେ ବି ମା ବେଞ୍ଜାରେନ୍ ଦଣ୍ଡ ନୃତ୍ୟର କଳାକାରମାନଙ୍କୁ ଭଲ୍ ପାଏସନ୍, ସମସ୍ତେ ଆସବେ, ପ୍ରୋଗ୍ରାମର ଉପଭୋଗ କରବେ। ଆଉ ଆମର ସୁରାଜ ଦାଦା ବି ଦର୍ଶକମାନକେ କହେବେ। ବନ୍ଦ କର ଟିକେ, ପୁସ୍ କର। ଚାଲ। କହ, ଆର୍ ଥରେ କହିବ।